ଜି। ଇମା ରାଧିକା ବଇଲେ ବାଇକି ଖେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତାଙ୍କ ନାମେ କହୁଁ ନ ପାଇଲ ଜାରି ନ ଆଉ ତୁହାଇ। ଇ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ, ସଜନୀ ରେ, ସଜନୀ। ଇ ମୋର ମନ୍ଦିରୁ ଯାଇ ଚଢ଼ି ରେ ମକର। ଭାଇ ଖାଏ। କଣ? ଭାଇ ଖାଏ। ପୁରା ନିଜର ଭଞ୍ଜା। କାଁ ହେସି ଯେ? ଆର୍ କାଁ ହେସି? ଆର୍ କାଁ ହେସି? ଆର୍ କାଁ ହେସି? ହେ ଛୁଆ ଇ ଖାଇ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା ନା ଗୋ ମା। ମାମୁଁ, ମାମୁଁ, ମାମୁଁ। ଭଞ୍ଜା ବତରା ଅଶାନ୍ତି ହେଲେ ଯେତେ କମାଲେ କୁଡ଼ାଲେ ବି ନେ ଗୋଟେ ଦାନା ଧରା ନାଇଁ ଦିଏ। ଯାହା ବି କମାବୁ ଭୁର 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 ଉଡ଼ିଯିବା, କେନ୍ତାରେ ନାଇଁ ରହେବାର ବଲବୁ। ଆର୍ ଭଞ୍ଜା ବତରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନେ ହେରା ଦରବ ଜୁଡ଼ସି, ଆକାଶ ଉତରା ଛିଡ଼ସି, ହେନ ଟାହନେ ଥିଦଲେ ଟପ୍, ହେନ ଟାହନେ ଥିଦଲେ ଟପ୍, ହେନ ଟାହନେ ଥିଦଲେ ଟପ୍। ଆଗ ଯିବେ କାଁ ସେ ବେଟିଆନ ଘା? ନାଇଁ ହେଇପାରେ, ନାଇଁ ହେଇପାରେ। ସତେ କହିଛନ୍ କି ମିଛେ କହିଛନ୍ ସେ ପିଲା? ତମେ ଦେଖ ତ, ପଲେଇ ଆଇଛ ଯେ। ସତେ କହିଛନ୍। ନାଇଁ କହିଥିବେ, ସେମାନେ ତ ହେନ୍ତାଟା ନାଇଁ ସେ। ହେନ୍ତାଟା ନାଇଁ ସେ। ଏ ଦେ ପିଲା ଶିଖେଇ ଦେଲାନ ଏବେ। ସତେ କାଁ? ହେ। ହେଲେ ଗୁଟେ କଥା। କାଣା ହେଲା? ଏନ୍ତା କାମ ମାନେ ଭଲ୍ ନାଇଁ ସେ ଲୋ ଭାଇ। କେନ୍ତା କହ ତ? କେନ୍ତା ଜାନିଛ? ହେ, ହେ। ଏ କପଟି ଦୂତୀ ଲୋ କଥା କକୁଅ ନୀତି, ବିଟପିରେ କକୁଅ ନୀତି। ଦଚାରୁଣୀ ବିଟପି ବୁଦ୍ଧି ଲୋ ନାଇଁ କହ ଦୂତୀ। ମୁଇଁ କାହିଁ କହେମି ରେ ମା? ଯେତେ ମନା କଲେ ମାନବାର୍ ନାଇଁ। ତମେ ଖାଲି ସବୁବେଲେ ଖାଲି ଏନ୍ତା କାମ ମାନେ ଖାଲି କରୁଛ। ହଏ ଲୋ, କାଁ ହେଲା? କହୁନ୍, କହୁନ୍, କହିଦେନି। ସତେ କାଁ? ଏ କପଟି ଦୂତୀ ଲୋ କଥା କହୁଅ ନୀତି, ବିଟପିରେ କହୁଅ ନୀତି। ଦଚାରୁଣୀ ବିଟପି ବୁଦ୍ଧି ଲୋ ନାଇଁ କହ ଦୂତୀ। ଦଚାରୁଣୀ ବିଟପି ବୁଦ୍ଧି ଲୋ ନାଇଁ କହ ଦୂତୀ। ମକର ଲୋ, ତମର ସ୍ୱାମୀକେ ଟିକେ ତମେ କେନ୍ତା ଭାବି ନାଇଁ ପାରବାର୍ ବୋଲୁଛେଁ। ମୁଇଁ ଭାବସି ବୋଲି ଆସି। ଭାବୁଥିଲା ରେ ଏନ୍ତା କାମ ନାଇଁ କର ତ। ନା ଗୋ, ତୁଇ ବେପାର ଛାଡ଼ବୁ, ଲକ୍ଷ୍ମୀ ପସରା ବେପାର। ଚାହିଁ ଗଲେ ମୁଠେ ଟଙ୍କା ଧରିକିରି ଆବୁ ନା ଗୋ ମା। ମାମୁଁ, ମାମୁଁ, ମାମୁଁ। ହେଥିଲାଗି ଏନ୍ତା କାମ କରୁଛ। ହେଲେ ଗୁଟେ କଥା। କାଇଁ ନା? ଆର୍ ଲାଖ କାଚ ସିନ୍ଦୁର ପାଇଲ ସୌଭାଗ୍ୟବତୀ ହେବୁ, ବିଟପିରେ ସୌଭାଗ୍ୟବତୀ ହେବୁ। ବିଶ୍ୱାସରେ ବିଷ ଦେଇ ଦୂତୀ ମୋର କି ଲାଭ ପାଇବୁ? ଲାଖ କାଚ ସିନ୍ଦୁର ପାଇଲ ସୌଭାଗ୍ୟବତୀ ହେବୁ, ବିଟପିରେ ସୌଭାଗ୍ୟବତୀ ହେବୁ। ବିଶ୍ୱାସରେ ବିଷ ଦେଇ ଦୂତୀ ମୋର କି ଲାଭ ପାଇବୁ? ପତି ଥାଇ କପଟ କରେ ନରକରେ ଗତି। ପତି ଥାଇ କପଟ କରେ ଲୋ ନରକରେ ଗତି। ଚାରୁଣୀ ବିଟପୀ ବୁଦ୍ଧିର ନାଇଁ କହ ଦୂତି। ଚାରୁଣୀ ବିଟପୀ ବୁଦ୍ଧିର ନାଇଁ କହ ଦୂତି। ହେଲେ ଗୁଟେ କଥା ଫେର୍। କାଣା ହେଲା? କା କଥା ଜାନିଛ? କହ ତ। ତମର ମାତା ପିତା ତମକୁ ସୁକନ୍ୟା ବୋଲି କରି କନ୍ୟାଦାନ କରିଛନ୍, ଗୁଟେ ହାତରୁ ଗୁଟେ ହାତକେ ଯେତେବେଲେ ଧରେଇ ଦେଇଛନ୍। ହଁ। ଏନ୍ତା କାମ ମାନେ ନାଇଁ କରବ ବୋଲି କରି। ହଏ, ହଏ। ହେଲେ ତମେ ଇ ଜାଗାକେ ଆସିକରି କାଣା କରୁଛ ଏନେ କହ ତ? କାଁ କରୁଛ? କାଁ ହେଲା? ପିଲା କହି ପଠାଲା ଯେ। ନା ଗୋ। ଖାଇବୁ ପିଇବୁ, ଚଲବୁ ବୁଲବୁ। ହଏ। ତମେ ଯେନ୍ ଏନ୍ତା କାମ ମାନେ କରୁଛ ଲୋ ଭାଇ, ସର୍ବପ୍ରଥମରେ ତୁମର ବାପା ମା ମାନେ ନର୍କଗାମୀ ହେଇଯିବେ। ଏ ମା, ସତେ ନର୍କ ହେବେ? କେନ୍ତା କରି କହ ତ? କେନ୍ତା କରି ମୁଇଁ ଜାନିଛ? ହଏ। ଆର୍ ମାତା ପିତା ଦାନ କଲେ ତତେ ସୁକନ୍ୟା କହି, ବିଟପୀରେ ସୁକନ୍ୟା କହି। ନାଗୁଣୀ ସାଜିଲୁ ସ୍ୱାମୀ ତୋର କୋଳରେ ରହି। ମାତା ପିତା ଦାନ କଲେ ତତେ ସୁକନ୍ୟା କହି, ବିଟପୀରେ ସୁକନ୍ୟା କହି। ନାଗୁଣୀ ସାଜିଲୁ ସ୍ୱାମୀ ତୋର କୋଳରେ ରହି। ବଲେ ରାମ ଧିକ ଜୀବନ ଯେ ସାଜେ ବିଟପୀ। ଦଚାରୁଣୀ ବିଟପୀ ବୁଦ୍ଧି ଲୋ ନାଇଁ କହ ଦୂତି। ଦଚାରୁଣୀ ବିଟପୀ ବୁଦ୍ଧି ଲୋ ନାଇଁ କହ ଦୂତି। ଏ ମକର। ଏ କାଁ ହେଲା? ଯେନ୍ ମିସ୍ତ୍ରୀ ଯେନ୍ ମନ୍ଦିର ଗଲେ ଯେନ୍ତା ନାଁଟେ ରହେସି, ମୋର ବି ନାଁଟେ ରହେବା ବୋଲୁଥିନି, ଆର୍ କେତେ ଆଶାରେ ଆଇଥିନି ନା ଗୋ ମାମୁଁ। କେତେ ଆଶାରେ ଆସିଥିଲ? ହଏ, ଆର୍ କେବେ କେବେ ନାଇଁ ଯିବ, ଇ ଥରେ ମିତା ଚାଲ। ନାଇଁ ପାରେ, ହଁ। ତମକୁ ଯଦି ସତେ ସେ ପିଲା କହିଛନ୍ ବଏଲେ, ହଁ। ସେ ପିଲାକେ କହବ ଯେ ସେମାନେ ଯଦି ନିଜେ ଆସବେ ବଏଲେ, ହଁ। ସତେ କହିଛନ୍ କି ମିଛେ କହିଛନ୍ ବୋଲି ଆମେ ପଚରାମୁ। ବାବୁକେ କହିଦେମି। ମାମୁଁ, ହେତି ଲାଗି ଆଜିକାଲି ଯେକୌଣସି କାମ କରବୁ, ନିରାଶ ନାଇଁ ହେବୁ। ନାଇଁ ଗଲେ ଯେ କାଁ ହେଲା, ଦା ଘରକେ କହି ପଠାଲେନ। ଭିତରେ ହଁଟେ ଥିସି। ଆଜକା ଆଇବେ କି କାଲକା? ଆଜକା କହେବ। ମାମୁଁ, ଚାଲ ଯିମା ଚାଲ। ଆଲୋ ଦୂତିକା ବଇଲେ ଯାଉଛି ମୁଇଁ, ମୋର ବର ସଜନୀ ମାନିଲା ନାଇଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟ ତ ତୁମର ଟକର, ଯିବା ବୁଢ଼ା ହୁଣ୍ଡାର। ଇଟା କଥା ବୋଲି କଥା ହେଲା କାଏଁ ବୋଲୁଛେଁ ତିନାଥର ବାଗୋ। ମତେ ମାଡ଼ ବୋଲି ମାଡ଼, ଆର୍ ଲାତ ବୋଲି ଲାତ ଦେଲେ କାଏଁ ବୋଲୁଛେଁ ତିନାଥର ବାଗୋ। ଯା ରେ ଜୀବନ, ଯା ରେ ଜୀବନ, ଯା। ମୁଇଁ ତତେ କହେସି, ଏତେ ଲୁକ୍ କମେଇ କୁଡ଼େଇ କିରି, କପା ତୁଲି କିରି ଆର୍ ଚାଉଲ୍ ଧାନ୍ କରିକିରି ନେଇ ଚଲୁଛନ୍। ଏନ୍ତା ଧନ୍ଦା ନେଇ କରୁ, ଇଥିରେ ବିପଦ ଅଛେ ବୋଲି ଯେ ମାନଲୁ? ଏ, ମୁଡ଼ା ମୁଡ଼ା ଟଙ୍କା, ମୁଡ଼ା ମୁଡ଼ା ଟଙ୍କା, ଗାଁ ଉପରେ ଘର କର୍ମା ବଏଲୁ। ଦେଖ ତ, 17 ଲାତ ମାଏଲା। ମୋର୍ ଜୀବନ ଥିବାର ତକ୍ ମୁଇଁ ମାଗି ପଛେ ଖାଇମି, ଏନ୍ତା ଧନ୍ଦାରେ ନେଇ କରେ ମା। ମୁଇଁ ବି ମାଗି ଯିମି ତୋର୍ ସାଙ୍ଗେ। ଏ, ଘର କୁଟୁମଟା ରଙ୍ଗେ ଗଲେ ତୋର୍ ବୁଆ ହେ ଛୁଆ ପିଲା ସକିଲବା। ବେଲେ ତୁଇ ମାଗବୁ ଯା, ମୁଇଁ ଛୁଆ ରଖିଥିମି। ଆଗ ମତେ ଦେଲା ଅପମାନ। ଯା ରେ ଜୀବନ, ଯା ରେ। ନାଇଁ ନାଇଁ ପିଟ ଗୋ। ଜୀବନଟା ହେଲେ ସହଜେ ଯାଉଛେ କାଁ କହ? ଜୀବନକେ ନାଇଁ ପିଟବୁ। ମରବାରଟା ମରତି, ହେଲେ ଯେନ୍ ବହେନ ମାନେ ଡାକିଛନ୍ ନିନ୍ଦା ହେଇଯିବା, ଭାଲା ରେ ଦୁତିଟେ ବୁଢ଼ୀଟେ ଆନଲେ ଯେ ଆମର୍ ଦୁଆରେ ମଲା, ଆମର୍ ଗାଁରେ ମଲା ବଲବେ। କାର୍ ଦୁଆରକେ ଇଟା ମାଗି ଯିମି? ଆଗୋ ନାଇଁ କରେ ମୁଇଁ କୁଟୁଣି କାମ। ହଏ, ହଏ। ନାଇଁ କରେ ମୁଇଁ ଲପଟି କାମ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ନାରୀ ଜନମ, କୃଷ୍ଣ ଲାଗି ହାରିବି ଜୀବନ। କୃଷ୍ଣ ଲାଗି ହାରିବି ଜୀବନ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ନାରୀ ଜନମ। ଆଗ ଦୂତୀ ପରା ବେଶ କୃଷ୍ଣ ପାଶର। ଆହେ ଦେଖିଣ ଯଶୋଦା ସୁତ, ଆଗ ବଜେଇଲ ସଇ ଗଇକି ବଇଲେ ରଇ ଦୂତୀକେ ଗୋ। ସଖୀରେ କି ଖବର ଛୁଆମି। ହଇ କି ସୟାନୀ? ହଇ କି କଳାକାହ୍ନୁ ବାପ ଧନ। କାଁ ବଏଲେ ମୋର୍ ମାଇ ଯେ ଫେରି ଆଇଲ? ତୁମର ମାଇ ନାଇଁ ବଏଲେ ବା। କାଁ ବଏଲେ? ଆର୍ କାଁ ବଏଲେ ଜାନିଛ? କାଁ ବଏଲେ? ଆଗ କପେ ସେ ବଇଲା ବାଲୁତ ଶୀଷ। ଆର୍ କାଉଁ ସେ ଜାଣିବା ଶୃଙ୍ଗାର ରସ। ଆଗ ସେ ବଏଲା କୃଷ୍ଣ ମୋର ଭଣଜା। ଆଗ ସେ ବଏଲା କୃଷ୍ଣ ମୋର ଭଣଜା। ଆର୍ ମୁଁ ବଇଲି ବସୁଦେବ ତନଯା, ଶୁଣି ହୋଇଲା ମନ। ଆଜି ତୁମର ବୁଦ୍ଧି ବାଟ କରେ ନନ୍ଦ ଚାଟ। ଆଜି ତୁମର ବୁଦ୍ଧି ବାଟ କରେ ନନ୍ଦ ଚାଟ। ହେ ସୁନା ପିଲା। ଆଗୋ ବାବୁ, ଓ। ବଏଲେ ଗୋ ବା, ଆର୍ କାଣା ଗୁଟେ ବିଚାର କଲେ କାଁସି ଯେ, ନାଇଁ ବଏଲେ, ଆର୍ ହେ ପିଲାକେ କହିଦେବ ଆଇବେ ବଏଲେ। ଠିକ୍ ଅଛେ, ତୁମେ ଯାଅ। ହେନ୍ତା ହେଲେ ମୁଇଁ ଯାଉଛେଁ ବା। ହଁ। ଆଗୋ ଦୂତୀ ଚଲିଲେନି ଯଶୋଦନ। ରାଧାପୁରେ ନିଜେ ନାରାୟଣ ରହେ ଭଜି ଭଗବାନ। ସଖା, ପରର ବୁଦ୍ଧି ହଉଛେ କୁକୁର। ନିଜର ବୁଦ୍ଧି ଠାକୁର ରେ ବାବୁ। ନିଜର ବୁଦ୍ଧିରେ ଆମେ ଯାଇଥିଲେ କେତେ ବେଲୁ ଆମେ ରାଧାପୁରକେ ଯାଇ ସାରତାନ। ଯାଇ ସାରତାନ। ନାଇଁ କି ନି? ହଁ। ହରି ହେ ଦୂତୀ କାମ କରୁ ଶୁଣିବ ଅଚ୍ୟୁତ, ଆର୍ ମଦନ ଏଡ଼ାରେ ତନୁଆ ରତ। ଆହେ ପଣଙ୍କ ତଜି ଉଠିଲେ ମୋହନ, ଦେ ଝୁମୁରି ଦେ। ଆହେ ପଣଙ୍କ ତଜି ଉଠିଲେ ମୋହନ। ଚନ୍ଦ୍ରସେନା ପୁରା କଲେ ଗମନ ଯେ ରାଧା ଶୟନ ମନ୍ଦିରେ। ଆହା ଦ୍ୱାରେ ପରବଶ ଗଲେ ହୃଷିକେଶ ନାରାୟଣ, ନାରାୟଣ ହେ। ହରି କବାଟରେ କୋର ଦେଲେ ଦୀନବନ୍ଧୁ ହେ। ତ ସଖା, ତାହେଲେ ମାଇ ହରିକେ ଆମେ ଯିବାକେ ପଡ଼ବା। ଆହାରେ ମୋର୍ ଭାବର ମଲି, କେଡ଼େ ମଲି କେନ୍ତା ଭାବେ ଫୁଟିଥିସି, ଆର୍ ବିଚରି କାହାକେ ନି କହେଲେ ଆମେ ତା ସେ ମଲିଟା ତୁମ୍ ପଡ଼ିଥିସି ହୋ। ଆହାରେ ମୋର୍ ଭାବର ମଲି, ଏ କେଭେ କିଏ ନେବା ତତେ ରେ ଆର୍ ଯତନେ ତୁଲି ଗୋ। ତମେ ନେବ ତ ନେବ, ନାହେଲେ ମୁଇଁ ନେମି। ନେ, ତମେ ନେବ, ତମେ ନେବ। ଆର୍ କିଏ ନେଲା ସତରେ ଯତନେ ତୁଲି ଗେ। ଆହାରେ ମୋର୍, ଆହାରେ ମୋର୍ ଭାବର ମଲି। କିଏ ନେବା ସତରେ ଯତନେ ତୁଲି। ସତେ କିଏ ନେବା ସତରେ ଯତନେ ତୁଲି ଗେ। ଆହାରେ ମୋର୍, ଆହାରେ ମୋର୍, ଆହାରେ ମୋର୍ ଭାବର ମଲି। ଭାଙ୍ଗି ଦେଲା ଆଜି ତ ମୋରେ, ଭାଙ୍ଗି ଦେଲା ରେ ଆଜି ଦୟବ। କରିଥିଲି ରାମ କେଡ଼େ ଭାବ, ଭାଙ୍ଗି ଦେଲା ଆଜି ଦୟବ, ଭାଙ୍ଗି ଦେଲା ରେ ଆଜି ଦୟବ। କାର କାଣା ଥିଲି ମୁଇଁ ଭଗାରୀ ଥିଲି, କେଶ ମାଷ୍ଟର କାଏଁ ତୋର ଭଗାରୀ ଥିଲି, କେଶ ମାଷ୍ଟର ଇତା ତୋର ଭଗାରୀ ଥିଲି ଗୋ। ଆହାରେ ମୋର, ଆହାରେ ମୋର, ଆହାରେ ମୋର ଭାବର। ଭାଇ ଉଠ ଦେ ମୋର୍ ଜୀବର ଜୀବନ। ଆଗୋ ଉଠ ଦେ ମୋର୍ ଜୀବର ଜୀବନ। ମାଇ ଗୋ ଉଠ ଧନରେ ଉଠ ଧନ। ଡାକୁଛେଁ ମୁଇଁ ନନ୍ଦର ନନ୍ଦନ। ଡାକୁଛେଁ ମୁଇଁ ନନ୍ଦର ନନ୍ଦନ। ମାଇ ଗୋ ଉଠ ଧନରେ ଉଠ ଧନ। ଉଠରେ ମୋର ଚମ୍ପା ଫୁଲ, ହେମା ଦୁହେଁ ଗେଲ ରେ, ହେମା ଦୁହେଁ ଗେଲ। ଏ ଉଠରେ ମୋର ଚମ୍ପା ଫୁଲ, ହେମା ଦୁହେଁ ଗେଲ ଗୋ, ହେମା ଦୁହେଁ ଗେଲ। କୁଲେ ବସେ ଦିଅ କା ଚୁମନ। ଏ କୁଲେ ବସେ ଦିଅ କା ଚୁମନ। ମାଇ ଗୋ ଉଠ ଧନରେ ଉଠ ଧନ। ଆର୍ ଯଦି ଶୁଇଛୁ ଗୋ ମାଇ, ତୋତେ ଟିକେ ଦୟା ନାଇଁ କା, ତୋତେ ଟିକେ ଦୟା ନାଇଁ। ଯଦି ଶୁଇଛୁ ଗୋ ମାଇ, ତୋତେ ଟିକେ ଦୟା ନାଇଁ ଗୋ, ତୋତେ ଟିକେ। ଚାରୁ ହାସି ଘାରୁଛି ମଦନ, ଚାରୁ ହାସି ଘାରୁଛି ମଦନ। ମାଇ ଗୋ ଉଠ ଧନରେ ଉଠ ଧନ। ଆହା ଗଜଦନ୍ତ ବଳାଙ୍ଗରେ ନିଦ୍ରା ଖଣ୍ଡିକ ଭାଙ୍ଗଲ କିସ୍ପରି। ଓହୋରେ। କିଏ ସେ ଡାକୁଛ, କିଏ ସେ ଡାକୁଛ ମୋର ନାମକୁ ତୁଣ୍ଡେ ଧରି? ରାଧା ଗୋ। ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମାଇ ଗୋ, ସଖୀ ମୋ ନାମ କୁଞ୍ଜ ବିହାରୀ। ଆର୍ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରେ ଆସିବେ କିପରି? ରାଧା ଗୋ। ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ ଗୋ ମାଇ, ଆଗୋ ମୋର ନାମ ଘନଶ୍ୟାମ। ଆର୍ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋର ଗେହ୍ଲା ଫେରିଯ ସ୍ୱର୍ଗ ଭୁବନ। ନା, ନା, ରାଧା ଗୋ। ମୁଁ ରସିକ ଗଳା ପୁଷ୍ପ ଚୁମ୍ବା ଭ୍ରମର, ନିଜ ପୁଷ୍ପକୁ ଚୁମିବି ତୋହର। ଆର୍ କଳା ଭମରରେ ପଲା ଯା ତୋର ପୁର, ଚୁମ୍ବି ନେଉ ପୁଷ୍ପ ରସ। ଆର୍ ରସ ସରିଗଲେ ଲେଉଟିଣ ଦେଖୁ, ବାବୁ ଗୋଟୁ ବିଶ୍ୱାସଘାତକ। ନା, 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 ଦେଖ, ମୋ ନାମ କଂସାରୀ, ମୋ ନାମଟି କଂସାରୀ ସଖୀ ଗୋ, ଆଗ ମୋର ନାମ ଗୋ କଂସାରୀ। ଏ ନନୀ। ଓ କଲିଲା। ଏ କିଏ ଗୁଟେ ଯେ ଭାଇ, କେନ୍ତା ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍ ଆର୍ ଆମର କବାଟକେ ଠକ୍ ଠକ୍, ଠକ୍ ଠକ୍ ପିଟୁଛନ୍? ଇନର ଚୋର ଭାତରେ ରେ ବାବୁ। ମାନ ରିସିବିଟା ଇନର ଚୋର ଭାତରେ ଜାନି ଧରି ଭୁସି ବି ଦେବେ ଦେଖି କରି। ସତେ କାଁ? ଆର୍ କେ ଜାନେ ମା କିଏ ଗୁଟେ ଆସି, କେ ଜାନେ ମା କିଏ ଗୁଟେ ଆସି, କେ ଜାନେ ମା କିଏ ଗୁଟେ ଆସି। ଲେଛାସି, ଲେଛାସି, ଲେଛାସି। ସେ ମୋର୍ କବାଟ କରୁଛେ ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍। ମୋର୍ ଘରର୍ ଗୁସିଆଁ, ମୋର୍ ଘରର୍ ଗୁସିଆଁ, ମୋର୍ ଘରର୍ ଗୁସିଆଁ ଘରେ ନେଇନ, ଛାତି କରୁଛେ ଧକ୍ ଧକ୍। ଏ ନନୀ, କେନ୍ତା କର୍ମା ବୋଲୁଛେଁ। ଆର୍ କେ ଜାନେ ମା କିଏ ଗୁଟେ ଆସି, କେ ଜାନେ ମା କିଏ ଗୁଟେ ଆସି, କେ ଜାନେ ମା କିଏ ଗୁଟେ ଆସି। ଆର୍ କେ ଜାନେ ମା କିଏ ଗୁଟେ ଆସି, କେ ଜାନେ ମା କିଏ ଗୁଟେ ଆସି, କେ ଜାନେ ମା କିଏ ଗୁଟେ ଆସି। ସେ ମୋର୍ କବାଟ କରୁଛେ ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍। ମୋର୍ ଘରର୍ ଗୁସିଆଁ, ମୋର୍ ଘରର୍ ଗୁସିଆଁ, ମୋର୍ ଘରର୍ ଗୁସିଆଁ ଘରେ ନେଇନ, ଛାତି କରୁଛେ ଧକ୍ ଧକ୍। ମୋର୍ ଘରର୍ ଗୁସିଆଁ, ମୋର୍ ଘରର୍ ଗୁସିଆଁ, ମୋର୍ ଘରର୍ ଗୁସିଆଁ ଘରେ ନେଇନ, ଛାତି କରୁଛେ ଧକ୍ ଧକ୍। ହେଲେ ନନୀ। ଆର୍ ଫେର୍ କେନ୍ତା କରୁଛନ୍ ଜାନିଛ? ମା, କେନ୍ତା କରୁଛନ୍? ଆର୍ ସତେ ବନେ ଦିନୁ ଚିହ୍ନଲା ଲେକେନ୍, ସତେ ବନେ ଦିନୁ ଜାନଲା ଲେକେନ୍, ସତେ ବନେ ଦିନୁ ଚିହ୍ନଲା ଲେକେନ୍। ଆର୍ ସତେ ବନେ ଦିନୁ ଚିହ୍ନଲା ଲେକେନ୍, ସତେ ବନେ ଦିନୁ ଜାନଲା ଲେକେନ୍, ସତେ ବନେ ଦିନୁ ଚିହ୍ନଲା ଲେକେନ୍। ସେ ମୋର୍ ନା ଧରୁଛେ ଟପ୍ ଟପ୍, ଟପ୍ ଟପ୍, ଟପ୍ ଟପ୍, ଟପ୍ ଟପ୍। ମୋର୍ ଘରର୍ ଗୁସିଆଁ, ମୋର୍ ଘରର୍ ଗୁସିଆଁ, ମୋର୍ ଘରର୍ ଗୁସିଆଁ ଘରେ ନେଇନ, ଛାତି କରୁଛେ ଧକ୍ ଧକ୍। ମୋର୍ ଘରର୍ ଗୁସିଆଁ, ମୋର୍ ଘରର୍ ଗୁସିଆଁ, ମୋର୍ ଘରର୍ ଗୁସିଆଁ ଘରେ ନେଇନ, ଛାତି କରୁଛେ ଧକ୍ ଧକ୍। ତାପରେ ଗୁଟେ କଥା ଲୋ ବନି ଫେର୍। କାଁ କଥା ଲୋ? କାଁ କଥା ଜାନିଛ? ହଏ। ଆର୍ ଓଲା ଯୁଗିଆ ବିନସରମିଆ, ନାଇଁ ଥାଏ କାମ୍ ଧାମ୍, ସତେ କାଏଁ ନାଇଁ ଥାଏ କାମ୍ ଧାମ୍। ତାର ଘରେ ନାଇଁ ଥାଏ ତିରନ୍ତ ସୁ କଥା ଟିକା ଘଣ୍ଟା। ତାର ଘରେ ନାଇଁ ଥାଏ ତିରନ୍ତ ସୁ କଥା ଟିକା ଘଣ୍ଟା। ଆର୍ ଓଲା ଯୁଗିଆ ବିନସରମିଆ, ନାଇଁ ଥାଏ କାମ୍ ଧାମ୍, ସତେ କାଏଁ ନାଇଁ ଥାଏ କାମ୍ ଧାମ୍। ତାର ଘରେ ନାଇଁ ଥାଇ ତୁରନ୍ତ ସୋ କଥା ଟିକା ଘଣ୍ଟା। ତାର ଘରେ ନାଇଁ ଥାଇ ତୁରନ୍ତ ସୋ କଥା ଟିକା ଘଣ୍ଟା। ଆର୍ ଚୁରର ମୁହଁଟା ଗୁଜାବ ସନ୍ କେତେ ହେଉଛୁ ବକ୍ ବକ୍। ରାମ ବୋଇଲେ ଚୁର ଯା ପଲା ଯା, ନାଇଁ ଖାଇପାରେ କଚ୍ କଚ୍, କଚ୍ କଚ୍, କଚ୍ କଚ୍, କଚ୍ କଚ୍। ମୋର୍ ଘରର ଗୁସିଆ, ମୋର୍ ଘରର ଗୁସିଆ, ମୋର୍ ଘରର ଗୁସିଆ ଘରେ ନାଇଁ ନ ଛାତି କରୁଛେ ଧକ୍ ଧକ୍। ଆର୍ କେବେ ନାଇଁ କି କାଲେ ନାଇଁ ମୋର୍ ଛାତି କରୁଛେ ଧକ୍ ଧକ୍। ଏ ଛୁଆ ନନି। ଟିକି ବାବୁ। ଏ, ଏକ୍ଚୁଆଲି ଯ କିଏ ଆସିଛନ୍ ଯେ, ଯ ତାକର୍ ନାଁ କାଁ ଟିକେ ପଚରାବ? ତାକେ? ହଁ, ହଁ। ଏ, ଦେଖୁଥିବ, ଏ। ମାନ ଲୋଭାର ମାନେ ଆସିବେ ଗଲା। ହଇ, ହଇ। ରାତି କାକେ କାଏ ବିଶ୍ୱାସ ଲ? ହଁ, ହଁ। ଯେ ନା ଗୋ ବାବୁ ଗୋ। ତମେ କେନ ଅଛ ବେଲେ, ତମର ନାଁ କାଣା ଗୋ? ମୋର୍ ନାଁ ପଚରୁଛ? ହଏ। ମୋର୍ ନାଁ ହଉଛେ କୃଷ୍ଣଚନ୍ଦ୍ର। ଆର୍ ତମର ନାଁ? 1415। ତମେ କେନୁ ଆସିଛ ଗୋ? ଗୋପପୁର ମୁଇଁ ଆଇଛେଁ। ତମେ ଯେ? ମୁଇଁ ଖବରପୁରୁ। ହେନ୍ତା କେଁ? ହଏ। ତମେ ଆଇଲେ ଖବର ଉପରୁ। ହଏ। ଆର୍ ମୁଇଁ ଆଇଲେ ଗୋପପୁର। ଗୋପପୁର କହିଲୁ ତୋର ବୋଉକେ ଇମିଡିଏଟଲି। ସତେ କେଁ? ହେ ବହୁ। କାଁ ବୋଇଲି ଲୋ? ମାଇଲୋ, ସେମାନେ ବେଲେ କୃଷ୍ଣଚନ୍ଦ୍ର ଭଗବାନ ବେଲେ ଗୋପପୁର ଆସିଛନ୍ ଲୋ। ଆର୍ ତାଙ୍କର୍ ସାଙ୍ଗେ ବେଲେ 1415 ପରେ ଖପର ଉପରୁ ଆସିଛନ୍ କାଁ? ହେଲେ ନନି ଲୋ, ରତିଡନ୍ ବାଗପଡ଼ା ଆଜ୍ଞା ଆସିକରି କିଛି ଟଙ୍କା ପୁରସ୍କୃତ କରିଛନ୍ତି। ତାଙ୍କର ମନସ୍କାମନା ପୂର୍ଣ୍ଣ ହୁଅନ୍ତୁ ବୋଲ ନନ୍ଦୀ କୁମାର। ହରି ବୋଲ। ତାଙ୍କର ଚଳା ବାଟରେ ପୁଷ୍ପବୃଷ୍ଟି ଥାନ୍ତୁ ବୋଲ ନନ୍ଦୀ କୁମାର। ହରି ବୋଲ। ତାଙ୍କର ଘରର ସପରିବାର ଖୁସିରେ ରହିଥାନ୍ତୁ ବୋଲ ନନ୍ଦୀ କୁମାର। ହରି ବୋଲ। ସେମାନେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍। ହେଲେ ନନି ଲୋ, ଆମେ କେନ୍ତା କରି ଜାନମା କୃଷ୍ଣଚନ୍ଦ୍ର ଭଗବାନ ଆଇଛନ୍ ବୋଲି କରି? ମତେ ତ ବିଶ୍ୱାସ ନାଇଁ ହେବାର୍ କେ। ଏତ୍କି ରାତି କାଏଁ ଆଏ କୃଷ୍ଣଚନ୍ଦ୍ର ଭଗବାନ ଲୋ? ହଏ ଲୋ, ଏନ୍ତା ବଇଁଶୀଟେ ଧରିଦେଲେ, କିମ୍ବା ଏନ୍ତା କୃଷ୍ଣ ଡ୍ରେସ ଶାଢ଼ୀ ବଲାଙ୍ଗୀର ପାତ୍ର ଷ୍ଟୋରରେ ବି ତ ମିଲସି। ଓ, କେତେ ଜାଗାରେ ଟିଟଲାଗଡ଼ ଗଲା ମିଲସି, ଆର୍ କାଣା? ହଏ, ବାବୁ। ଏନ୍ତା ଖାଲି କୃଷ୍ଣ ଡ୍ରେସ ଶାଢ଼ୀ ପିନ୍ଧି ଦେଇକରି ପଳେଇ ଆସଲେ ନାଇଁ ହେଇପାରେ। ଏନ୍ତା ନାଇଁ ହେଇପାରେ। ହେଲେ ମୋର୍ ଭାଉଜ, ତମକୁ କଥାଟେ ପଚରାବେ ଗୋ ବା, କହିପାରବ କାଁ ବୋଲି ଯ କହେବ ତ? ଏ ବାବୁ ଗୋ, ମୋର୍ ବୋହୁ ତମକୁ ବିଶ୍ୱାସ ନାଇଁ କରବାର୍ କେ। ଆର୍ ଗୁଟେ କଥାଟେ ପଚରାବ ବୋଲିଛନ୍, ନା କହିପାରବ? ପଚରାବ? ହଏ। କଥାଟେ? ହଁ। ସେ କଥା କାଁ ହେବା? ପଚରାଲା ଯଦି କହିପାରବ ବୋଲେ ବିଶ୍ୱାସ କରମୁ ଆମେ। କହିଦେବ ବୋଲ। ହଁ। ପାରବ ନି ବୋଲ। ହଏ ଗୋ, ଗୁଟେ କହିଦେବ, କହିପାରବ କାଁ? ହଁ, ପାରବ ବୋଲେ କୁକୁରା ପରା। କହିଦେବ ବୋଲେ ଆନ୍ସର ଉତ୍ତର। ଠିକ ଅଛେ, ପଚର। ହଁ, ହଁ। ସତେ କହେବ ତ? ସତରେ ବନି, ହେନ୍ତା ପଚରାମା ନାଇଁ କାଁ? ଆଗୋ ବାଂଟୋ ଟାଂଟୋ ହେଇକରି ସୁନା ଯାଏସି ପାହାଡ଼ା ଲହ। ଏ ନୁନି, ଭଗବାନଟା ଧରିକରି ଆସଲେ କାଁ ବୋଲଛେ କୁଲା? ହେଁ? ଆଗୋ, ନଥିବ ଚନ୍ଦ୍ର ସୂର୍ଯ୍ୟ, ନଥିବ ଦିବସ ରାତି, ଗୁରୁବାର ନି ଥାଏ, ମଙ୍ଗଳବାର ନି ଥାଏ, ବୁଧବାର ନି ଥାଏ, ସାତ ବାର ବି ନି ଥାଏ। ଆରୁ ତିଥି ନକ୍ଷତ୍ର କିଛି ନି ଥାଏ। ହେଲେ କୃଷ୍ଣ କେତେବେଲେ ରାଧାପୁର ଯାଇଥିଲେ, ଏନ୍ତା କୁହୁଡ଼ି ଢାପି ଦେଲେ କାଣା ଦିଶସି କାରୋ? ଦିନ ବାର ସୂର୍ଯ୍ୟ ଚନ୍ଦ୍ର କିଛି ନି ଦିଶନ୍। ହେ କୁହୁଡ଼ିକେ ଧରିକିରି ଆଇଛେ ତମର ଘରକେ। ସତେ କାଏ ଗୋ ବାବୁ? ଆଗୋ ବାଂଟୋ ଟାଂଟୋ ହେଇକରି ସୁନା ଯାଏସି ପାହାଡ଼ା ଲହ। ଏ ମୋର୍ ସୁରୁ ବାବୁ ଗୋ, ମୋର୍ ଟିକେ ପିଲା ଗୋ ରାଜା, କଥାଟେ ମୁଇଁ ପଚାରୁଛେ କହ। ପଚରା, ପଚରା, ପଚରା। ଏ ମୋର୍ ସୁରୁ ବାବୁ ଗୋ, ମୋର୍ ଟିକେ ପିଲା ଗୋ ରାଜା, କଥାଟେ ମୁଇଁ ପଚାରୁଛେ କହ। ବହୁ ଲୋ। ହଁ, ହଁ। ସେଇ ଚିନ୍ମୟ ଭାଇ ଆସିକି କିଛି ଟଙ୍କା ପୁରସ୍କାର କରିଛନ୍। ହଁ। ତାଙ୍କୁ ମା ଦକ୍ଷିଣକାଳୀ ମା ସୁରେଶ୍ୱରୀ ତାଙ୍କର ମଙ୍ଗଳ କାମନା କରନ୍ତୁ ବୋଲ ଦେଖିବା। ହରି ବୋଲ। ତାଙ୍କୁ ଛତ୍ର ଛାୟା ସେ ମା ଦକ୍ଷିଣକାଳୀ ଘୋଡ଼େଇ ରଖିଥାନ୍ତୁ ବୋଲ ଦେଖିବା। ହରି ବୋଲ। ପଚରାମା ନାଇଁ କାଁ? ଆଗୋ ବାଙ୍ଗ ଟାଙ୍ଗ ହେଇକରି ଶୁନା ଯାଏସି ପାହାଡ଼ ନ ହୋ। ବାଙ୍ଗ ଟାଙ୍ଗ ହେଇକରି ଶୁନା ଯାଏସି ପାହାଡ଼ ନ ହୋ। ଏ ମସୁରୁ ବାବୁ ଗୋ, ମୋର ଟିକେ ପିଲା ଗୋ ରାଜା, କଥା ତୁମି ପଚାରୁଛ କହ। ଏ ମସୁରୁ ବାବୁ ଗୋ, ମୋର ଟିକେ ପିଲା ଗୋ ରାଜା, କଥା ତୁମି ପଚାରୁଛେ କହ। ହେଲେ ନନୀ ଲୋ, କାଣା ହେଇଛେ ଜାନିଛ? ଏକ୍ଚୁଆଲି, ପ୍ରକୃତରେ ତାଙ୍କର ଚନ୍ଦ୍ରସେନା ମାମୁଙ୍କୁ ଛାଡ଼ି କରି କିମ୍ବା କଂସ ମାମୁଙ୍କୁ ଛାଡ଼ି କରି ଆମେ କଥା ପଚରାମା ଜାନିଛ? ନାଇଁ କାଁ? ଆଗୋ ତମର ମା ମାମୁ କେତେ ଭାଇ ବହେନ କହିଦେବ ନନ୍ଦର ବେଟା ଗୋ, ମତେ କହିଦେବ ନନ୍ଦର ବେଟା। ଆର୍ ତମର ମା ମାମୁ କେତେ ଭାଇ ବହେନ କହ ମତେ ସତ୍ କଥା। ଆଗୋ ତମର ମା ମାମୁ କେତେ ଭାଇ ବହେନ କହିଦେବ ନନ୍ଦର ବେଟା ଗୋ, ମତେ କହିଦେବ ନନ୍ଦର ବେଟା। କିଏ କିଏ ତ କାହା କାହାକେ ବିହା ହେଇଥିଲେ କହ ମତେ ସତ କଥା। ଏକ୍ଚୁଆଲି ନନୀ ଲୋ, ତାଙ୍କର ମା କିମ୍ବା ମାମୁ ମାନେ କେତେଟା? ହେଲେ ତାପରେ ଫେର କାଣା ଜାନିଛ? କହେମି ନାଇଁ କାଁ? ତାଙ୍କର ମାଙ୍କର ପିଠି ଭାଇ ମାନେ ଯେନ୍ ତାଙ୍କର ମାମୁ, ସେମାନେ କେତେଟା, ତାଙ୍କର ମା କିମ୍ବା ମାମୁ ମାନେ କେତେଟା, ଇଟା କହେବି। କିଏ କିଏ କାହାକୁ ବିବାହ ହେଇଥିଲେ? ନାଇଁ କାଁ ନନୀ? ଏ ତୁମର ମାଉସୀ ମାମୁ କେତେ ଜଣ, ତୁମର ମାଉସୀ ମାମୁ କେତେ ଜଣ, ତୁମର ମାଉସୀ ମାମୁ କେତେ ଜଣ? ହେଲେ ବାବୁ ଗୋ, କହେବ ତ, ପହେଲେ କୁନେ ହେବା ଗହ ଗହ। ଏ ମସୁରୁ ବାବୁ ଗୋ, ମୋର ଟିକେ ପିଲା ଗୋ ରାଜା, କଥା ତୁମି ପଚାରୁଛ କହ। ବାବୁ ଗୋ, ଏକ୍ଚୁଆଲି ଯଦି ଇ କଥା ଯଦି କହିପାରବ ବୋଇଲେ, ତାପରେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବୋଲି କରି ଆମେ ବିଶ୍ୱାସ କରମୁ ଟିକେ। ନୁରା ବିଶ୍ୱାସ ନାଇଁ କରବ। ହଏ, ଇ ଚନ୍ଦ୍ରସେନା ଏବଂ କଂସକେ ଛାଡ଼ି କରି ତମର ମା ମାମୁ ମାନେ କେତେଟା ଯେ କହବ ତ କହବ, ମହା ମୁସ୍କିଲ ହେଇଯିବା। ମହା ମୁସ୍କିଲ ବର୍ଷା କାଣା? ମା ଗୋ, ରାତି ବିଦ୍ୟା ହବ। ଏ ବୁଆ, ତମେ ପହେଲା କାଁ ବଏଲ? ଶ୍ରୀ ହରିଆ ବଏଲ। ହେତ୍କି ଲାଗି ଟିକେ ବ୍ୟସ୍ତ ଥିନି ଭକ୍ତମାନଙ୍କର ସାଙ୍ଗେ। ହେ ସମୟ ଆଇ ପାରିଥିଲା କାଁ? ବୋଲେ ହେଥିରୁ ତମର ଘରକେ ଆଇଛ, ଶ୍ରୀ ହରିଆ ବୋଲେ ଆଇନୁ। କୁହ, କୁହ, ଆମେ କେତେବେଳେ ଡାକଲୁ, ତମେ ଏତ୍କି ବେଲେ କାଁ କରୁଥିଲ ଗୋ? କୁହ ତ, ଏତ୍କି ବେଲେ ତ ତମେ କାଁ କରୁଥିଲ? ଆମେ ସଞ୍ଜ ପହରୁ ଡାକଲୁ ନ। ଯେ କାଁ କରବୁ ରେ, ଏତ୍କିଟା କାଁ ବଏଲ? ଆମେ ସଞ୍ଜ ପହରୁ ଡାକଲୁ ନ। 10-11 ବଜେ ଡାକୁଥିଲୁ। ଯେଟା ତୁଇ ଲାଇନରେ ଥିଲୁ ଯେ। ସକାଳ 5 ବାଜେ ଆମକୁ ଆଗ ନାଇଁ ଭଗବାନ। ନା ରେ ଗା। କାଁ ବଏଲ? ସକାଳର 10-11 ବଜେ ଡାକଲୁ। ହଁ, ହଁ। ତମେ ଏତ୍କି ବେଲେ କାଁ କଲ? ବାବୁରେ, ଇମାନେ ମହାମସିଆ କଥା କହୁଛନ୍ କି ନି? ମାଇ ଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। ମାଇ ଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। ନି କି ନି? ସଖା ହୋ, କାନ ପାନି କରି, ତୁଇ ତା ବସି ଗୋ, ତୁଇ ତା ବସି ମାଇ, ତୁଇ ତା ବସି। ନି କି ନି? ଆର୍ କାନ ପାନି କରି, ତୁଇ ତା ବସି ଗୋ, ତୁଇ ତା ବସି ମାଇ, ତୁଇ ମିଠା ବସି। ସଖା, କେନ୍ ଆଡ଼େ ଯାଉଛ? ତୁମେ ବି ବାହାରେ ଯ ବଏଲେ ମାଲେ ମାଲେ ଦୌଡ଼ୁଛ। ସଖା, ଆରେ ମାଇ ଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। ମାଇ ଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। ମାଇ ଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। କାନ ପାରି କରି ବସିତା, ବସିତା, ମାଇ ବସିତା। କାନ ପାରି କରି ଶୁଣୁଥା ବସି ଗୋ, ଶୁଣୁଥା ବସି, ଶୁଣୁଥା ବସି। ମାଇ ଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। ମାଇ ଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। ମାଇ ଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। ମୁଇଁ ମରି ଯାଇଥିଲି ନ। ମତେ ଭାଙ୍ଗି ବି ନି ବୋଲୁ କାଁ? ତ ମୁଇଁ ତତେ କାଁ କଲି ଭାଇ? ଯେନ୍ ହିସାବେ ତ ଦେଲୁ ଗୁଟେ ଧକ୍କା ଯେ ମା, ପକା ଫାଟିଗଲା। ଫାଟିଗଲା। ପକା। ତ ସଖା, କାଁ ହେଲେ ଯାଇ ମାଇଁ ହରକେ କହିଦେଲେ ଏଇ କଥା, କବାଟଟା ଖୋଲବେ କାଁ ବୋଲ? ନା ଗୋ, ଏଇଟା କହିଲେ ଖୁଲବ। ତ ସଖା, ମାଇଁ ହରକେ କୁହ ଯେ କୃଷ୍ଣଙ୍କର ମାମୁଁ ମାନେ କେତେଟା, ଆର୍ କୃଷ୍ଣଙ୍କର ମା ମାନେ କେତେଟା? ତମର ମା କେତେଟା? ହଁ, ତମର ମା କେତେଟା କହନୁ? ହଁ। ମୋର୍ ମା ସାଢ଼େ ଚାରଟା। ଇବା ଆର ଅଧାଟିଆ କେନେ? ମୋର୍ ମା ସାଢ଼େ ଚାରଟା, ସତେ ହୋ। ହୟ, ମା ଅର୍ଥ ଯେ ଗୁଟେ। ମା ଗୁଟେ। ମା ଗୁଟେ। ଇମକରେ ମୁଡ଼ ମୁଡ଼ ଠିକ୍ ଠୁକା ନାଇଁ ନୁ। ନା ରେ, ଏ ମାଝି ମାନେ। ମୁଇଁ ମା ବେଲା ସେ। ତୁଇ ମାଝି ନି କା, ଟୁକେଲ କାଁ ଗୋ? ମା ଗୋ, ଟୁକଲି ନାଇଁ, ମାଝି। ହଁ, ଖଟି ତ ଯାଇଥିଲୁ ଗୋ। ଖଟି ଯାଇଥିଲୁ ଗୋ। କବାର। ମାର, ମୁଇଁ ତତେ ବାରମ୍ବାର ମନା କରୁଥିଲି, ମାରବାଡ଼ି ଡାବର ମାନଙ୍କର ନିକେ ଖଟି ଯିବୁନି ବୋଲିକରି। ବୁଝଲୁ ବୁତା, ଦାଢ଼ି ଧରି ଦେବୁ ବେଲେ ଆର୍ ଛାଡ଼ନ୍ ନାଇଁ। ସତେ ବୁତା, ବିଶ୍ୱାସ କର। ଆଗୋ ହେତେ ଇଆଡ଼େ ସିଆଡ଼େ ବହରାଙ୍ଗିଆ ନାଇଁ କରନ। ହେଟା ମୁଇଁ କହୁଛେଁ ତମକୁ ଯେ ମା ଅର୍ଥ କେତେଟା ମା ଥିସନ୍? ଗୁଟେ। ଗୁଟେ। ତୁମର ମା ଗୁଟେ। ହେଟା ନାଇଁ ହେଇପାରେ। ମା ମାନଙ୍କର ବହେନ୍ ମାନେ ଥିସନ୍ ନା। ମୋର ବହେନ୍ ମାନେ ଅଛନ୍ ମାଉସୀ ଦିଟା ଆମର। ମାଉସୀ ବଡ଼ ମା ମାନେ ଅଛନ୍। ଅଛନ୍। ଅଛନ୍ ମା। ଏ ହରିର୍ ମା ଗୁଟେ ଅଛେ, ଭୁଲାର୍ ମା ଗୁଟେ ଅଛେ। ଏଟା ବଡ଼ ମା ମାନେ ବସିନି। ହେଟା ନାଇଁ, ତମର ମା ମାଉସୀ ମାନେ କେତେଟା? ହଁ। ଆର୍ ତମର ଚନ୍ଦ୍ରସେନା ଏବଂ ସେ କଂସକେ ଛାଡ଼ି କରି। ସଖା, କହିଦେମା। ନେ କିନି? ମୁଇଁ ତ ବୁଝାଇ କହୁଛେଁ ପରା। ପରା ପୁରି ନାଇଁ, ଏଠାନେ ପରା ପୁରି। ଖୁବ୍ ବୁଡ଼ବୁଡ଼ି ହେଇ ଆସ ଏକବାର। ମୁଇଁ ତ ବୁଝାଇ କହୁଛେଁ ପରା ଗୋ ଶୁନ୍। ଆ ନାଗରୀ ହୀରା ଗୋ ମାଇ। ନାଗରୀ ହୀରା। ଖାଇବ ଖା ଗୋ ମାଉସୀ। ସଖା, ମୁଇଁ ତ ବୁଝାଇ କହୁଛେଁ ପରା, ମୁଇଁ ତ ବୁଝାଇ କହୁଛେଁ ପରା ଗୋ ମାଇ। ନାଗରୀ ହୀରା ଗୋ ମାଇ, ନାଗରୀ ହୀରା ଗୋ ମାଇ, ଗୋପର ସରା। ସଖା, ଆଗୋ ମା ମାନେ ମୋର୍ ସାତଟା ଗୋ, ମନ୍ ଦେଇ ତୁଇ ଶୁଣୁଥା ଗୋ, ମନ୍ ଦେଇ ତୁଇ ଶୁଣୁଥା। ମା ମାନେ ମୋର୍ ସାତଟା, ମନ୍ ଦେଇ ତୁଇ ଶୁଣୁଥା ଗୋ, କାନ୍ ପାରି ତୁଇ ଶୁଣୁଥା। ଚାରି ଗୋଟି ମାମୁଁ ଅଟନ ପରା, ଚାରି ଗୋଟି ମାମୁଁ ଅଟନ ପରା ଗୋ ଶୁଣ। ନାଗରୀ ହୀରା ଗୋ ମାଉସୀ, ନାଗରୀ ହୀରା। ସଖା, କୃଷ୍ଣଙ୍କର ମା ମାନେ ସାତଟା। ବେଶ ବେ। ଆର୍ ମାମୁ ମାନେ ଚାରଟା। ହେଲେ ମୋର୍ ମା କେନ୍ କେନ୍ ମୋ ମା? ସେ ମୋର୍ ମାମୁଙ୍କର ନାଁ କାଁ କାଁ ନା? କାଁ କାଁ ନା? ଆର୍ ମୋର୍ ସଖା, ମୋର୍ ମା କେତେ ନମ୍ବର, ମୋର୍ ବଡ଼ ମା ମାନେ, ମୋର୍ ମାଉସୀ ମାନେ କେତେଟା? କେତେ କେତେଟା? ନାଇଁ କି ନି? ଆଗ ପ୍ରଥମରେ ଧୃତ ଦେବା ଗୋ, ପରେ ଶାନ୍ତି ଦେବୀ ଜନ୍ମିଲା ରେ, ପରେ ଶାନ୍ତି ଦେବୀ ଜନ୍ମିଲା। ଉପଦେବ ଶ୍ରୀ ଦେବା, ଜନ୍ମିଲା ଦେବ ରକ୍ଷିତା ଗୋ, ଜନ୍ମିଲା ଦେବ ରକ୍ଷିତା। ଏ ସହଦେବା ଦେବକୀଟି ପରା। ଶହେ ଦେବୀ ଦେବ କହ। ମାତ୍ର 100 ନ ଦେମି। କାଁ ବୋଲଛ? ନାଇଁ ନ, ମୋର୍ ମାମୁ ଧରିକିରି ପଲେଇ ଗଲେ ନ ସବୁ। ମାନେ ଗୋପପୁରକେ ସେ ତାଙ୍କର ଗୋଷ୍ଠକେ ପଲେଇ ଗଲେ ନ। ଏ ମା। ଶହେ ଦେମି ନି ଭୋ, ମୋର୍ ମାର୍ ନାଁ, ମୋର୍ ବଡ଼ ମାର୍ ନାଁ ସହଦେବା। ଆର୍ ମୋର୍ ମାର୍ ନାଁ ଦେବକୀ। ଶୁନ ଗୋ, ମୋର୍ ମାର୍ ନାଁ ଦେବକୀ। ହଁ, କାଣା ଦେମୁ? ଆଗ ମୋର୍ ମାର୍ ନାଁ ଦେବକୀ ଗୋ। ଶ୍ୱଶୁରେ ରହ ଟିକେ। ମୁଇଁ ଯେ ତମେ ଶହେ ଦେମି ରାଧାକେ ବଏଲ କାଁ ବୋଲିକରି ମୁଇଁ ପାଣିକେ ଶହେ ଦେମି ଆର୍ ନେଇ କରିଛି ମା ବୁଝେ। ଏ ଢୁଡ଼ା। ତ ସଖା, ଆଗ ସହଦେବା ଦେବକୀଟି ପରା। ଏ ସହଦେବା ଦେବକୀଟି ପରା ରେ ନାଗରୀ ହୀରା, ନାଗରୀ ହୀରା। ତ ସଖା, ଇଟା ମୋର୍ ମା ମାନେ ହଉଛନ୍ ସାତଟା। ହଁ, ହଁ। ମୋର୍ ମାମୁ ମାନେ ଚାରଟା। ଚାରଟା। ଆଗ ଦେବଦାନ ଉପଦେବ ଗୋ, ତୃତୀୟ ହେଲା ସୁଦେବ ରେ, ତୃତୀୟ ହେଲା ସୁଦେବ। ଦେବବର୍ଦ୍ଧନ ଚତୁର୍ଥ, ଦେଖ ଯାଇ ଭାଗବତ ଗୋ, ଦେଖ ଯାଇ ଭାଗବତ। ଦେବଦାନ ଉପଦେବ, ତୃତୀୟ ହେଲା ସୁଦେବ ଗୋ, ତୃତୀୟ ହେଲା ସୁଦେବ। ଦେବଦାନ ଉପଦେବ, ତୃତୀୟ ହେଲା ସୁଦେବ ଗୋ, ତୃତୀୟ ହେଲା ସୁଦେବ। ସଖା, ଦେବବର୍ଦ୍ଧନ ଚତୁର୍ଥ ଗୋ, ଦେଖ ଯାଇ ଭାଗବତରେ, ଦେଖ ଯାଇ ଭାଗବତ। ଭାଗବତ ମଧ୍ୟରେ ପ୍ରମାଣ ଅଛି। ଆଚ୍ଛା, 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 ଆଚ୍ଛା। ଦେବବର୍ଦ୍ଧନ ଲାଷ୍ଟ କେ ମାମୁ ଚାରଟା, କୃଷ୍ଣଙ୍କ ମାମୁ ମାନେ ଚାରଟା। ହଏ, ହଏ। ଦେବକୀର ପିଠିଟା। ହଁ। ସଖା, ପଢ଼ି ଭାବି କୁନା ଲେଖେ ପରା, ପଢ଼ି ଭାବି କୁନା ଲେଖେ ପରା ଗୋ ଶୁଣ। ନାଗରୀ ହୀରା ଗୋ ମାଗି, ନାଗରୀ ହୀରା। ଓ ବା। କୃଷ୍ଣଙ୍କ ମାମୁ ମାନେ ଚାରଟା। ଓହୋ। ଆର୍ ତାକର ମା ମାନେ ସାତଟା। ହେଲେ ମୋର୍ ସେ ସାତଟା ମାକେ ମୋର୍ ବୁଆ ଏକଲା ବିହା ହେଇଥିଲା ବସୁଦେବ। ଧନ୍ୟ ତୁମର ବୁଆର ଛାତି। ବାহ, ତାର ବୁଆର ଛାତି ନି। ହଁ। ସେ ବୁଢ଼ାକେ ଧନ୍ୟବାଦ। ହେନ୍ତା କେଁ? ବାଃ ଗୋ। ଭଗବାନ ରେ। କାହାକେ? ବୁଢ଼ାକେ। ଅଜା ବୁଢ଼ାକେ। ହଏ, ହଏ। 11ଟା ଦେଇଛେ ବୋଲଛ। ବାଃ ଗୋ, ବାଃ। ସାତ ଚାର 11ରେ ମୋର୍ ମାମୁ ମାନେ ଚାରଟା, ଆର୍ ମୋର୍ ମା ମାନେ ସାତଟା। ସାତ ଚାର 11ଟା। ବୋଲେ ତମର ବୁଆ ସାତଟା ମାଝି ରଖିଥିଲେ। ହଁ। ଭଗବାନ ହୋ। ନା ହୋ ସଖା। ଏଁ? ଏଡ଼େ ଅନ୍ୟାୟକାରୀ ଲୋକମାନେ ତମେ। ଇ ଏଭେ କେନ୍ତା କଣ୍ଟ୍ରୋଲ କରିଦଉଛେ ସରକାର, ଦୁଇଟା ନୁ ଅଧିକା ନି ବୋଲୁଛେ। ସେ ବେଲେ ଅନକଣ୍ଟ୍ରୋଲ ଥିଲା, ଯେତେ ଯଉଛେ ଛାଡ଼ି ଦିଅ। ଅନର୍ଗଲା। ଏବେ ଯେ ଛୋଟ ପରିବାର ସୁଖୀ ରୁହ ବୋଲୁଛେ। ସୁଖୀ ରୁହ ବୋଲୁଛେ। ହଁ, ହଁ। ବାବୁରେ, ତାହେଲେ ମାଇ ହରିକେ କୁହ, ହେଲା ବେଲେ କବାଟଟା ଖୋଲିବେ। ଆଗୋ ହେଲା ବେ। ଏ ବାବୁ, ଖୋଲି ଦେମି। ଓଏ, ତୋତେ ହେବାଟା ହେଲା ଯେ ନନି, ହେଲେ କବାଟ ଖୋଲବାର ଲାଗି ମନ ନାଇଁ। କେନ୍ତା ମନ ନାଇଁ ନା, ମତେ ଡାଉଟ ଲାଗୁଛେ ବୋଲେ। ହଁ, ଡାଉଟ ଲାଗୁଛି ନାହିଁ ପାରି। ଆଗୋ ବାବୁ। ଓ। ହେବାଟା ହେଲା, ହେଲେ ତମେ କାନୁ ଶୁନିକରି କରାଇଥିବ ପିଲା ବୋଲି ମୋର ବହୁତ ଡାଉଟ କରୁଛ। ଦେଖ। ଦେଖ ବୋଲେ, ମୁଇଁ ସତ୍ କହିଲି କି? କହେଲେ କବାଟଟା ଖୋଲି ଦେମୁ ବୋଇଲେ, ଆର୍ ଇହାଦେ ପରେ ଆମକୁ ଡାଉଟ କରୁଛନ୍। କାଣାକେ ଡାଉଟ କରୁଛୁ? କେ ଜାନୁ? ପଚରେ ଦେଖ। ତମେ ବି ଦୁଇଟା ଅଛ, ଆମେ ବି ଦୁଇଟା ଅଛୁ, ଅଚିନ୍ତା କୁଟୁମା ଚାଲ। ଯାହା ରାନ୍ଧିଛ ତାହା ଦେବ। ସତେ କେଁ? ବାସି ଅଛେ ତ? ହଏ, ବାସି ଖାଇକେ ତୋର ପେଟ ଥଣ୍ଡା। ଏ ମା, ହେ ଖୁରି ଗିନା ନି ଧୁଇଲେ ବି ଚଲବା, ହେତିର୍ ବି ଦେଇଦେବୁ, କୁଟି ଦେବୁ। ବାବରେ, ଆମେ କଥାରେ ପଚରାମା। ଆର୍ କହ କହ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ହଁ, ହଁ। ଏତେ ଜନା ପଡ଼ବା ଏଇଟା ମାଇ ଘର ଘର ବୋଲିକି ନୁହେଁ ଯେ। ପୁରା, ପୁରା ଛୁଆ ଦିନର କଥାରେ ପଚରାମି। ପୁରା ଛୁଆ ଦିନରଟା। ହଁ ଭାଇ, ଛୁଆ ବେଲର କଥା ପଚରାବ, ଇ କେନ୍ତା କରି ଜାନବି? ପୁରା ଛୁଆ ବେଲର କଥାରେ ପଚରାମି। ପୁରା ନେଫ୍ ସେ ନେଫ୍ ନୁ ପେଣ୍ଟ ସାର୍ଟ ପିନ୍ଧିଲା ବେଲଟା। ନଙ୍ଗଲି ବେଲର କଥାରେ ପଚରାମି। ହଁ। ହଁ। ତମେ ଆମର ଘରକେ ଆସି ଆମକୁ ଏତ୍କି ଦବ। କେନା ତମର ଘର? ଇଟା ଆମର ଘର। ଇଟା ଆମର ବି ଘର। ଇଟା ଆମର ଘର। ଆମର ଘର। ତମର ଘର କେନା ଗଲା? ଚନ୍ଦ୍ରସେନା ମାମୁ ଘର ଘର। କାଁ ବଏଲ? ମୋର ଚନ୍ଦ୍ରସେନା ମାମୁ ଘର ଘର। ହେବି କାହିଁ ଗଲେ ଦେଖିବି ବୋଲୁଛେ କେ ଦାଦା ଗୋ। ଏ ନୁନି, ଚୁପ୍ ପଡ଼। ତୁମର ରଜା ସରକାର ଚାଲିକେ ମନେ ପଡୁଛେ ଦାଦା। ଚୁପ୍ ପଡ଼ ଲୋ, ନାଇଁ କାନ୍ଦ। ଏ ମା। ଏ ନୁନି, ଚୁପ୍ ପଡ଼। ବ୍ଲଡ ବସି ଯିବା। ମୋର ଭାବି ଯାସି ଗୋ ରାନୀ, ଛାତି ନାଇଁ। ଚେରା ତାର। କାଁ ହେଲା କାନ୍ଦୁଛ? ମୋର୍ ଦାଦା ଖରାପ ହେଇଗଲେ ଗୋ ବା। କେବେ? ହେଲାନ 2026ରେ। 2026ରେ? 2026, 1 ତାରିଖ ଜାନୁଆରୀ ମାସ। ଲାସ ମନାଉଛେ, 2025 ଚାଲିଛେ, 2026ରେ କେନ୍ତା ଖରାପ ହେଲେ? ଆଗୋ, ଜାଗା ପାଇମି କି ନି ପାଇମି ବଏଲେ ଆର୍ ଆଡଭାନ୍ସ ଖରାପ ହେଇଛେ ନା ରେ ବହୁ। ହଁ, ହେଥିଲାଗି ମୋର୍ ବହୁ କରା ହେଥିଲାଗି ଚୁଡ଼ି ନାଇଁ ପକାବାର୍, ତାର ରଖିଛନ୍। କାଣା ନହେଲେ ମାନେ କହିଲେ? ଆମର ଏଇ ଭାଇଜିତା କମିଟି ପାର୍ଟିର ଭଉଣୀମାନେ ଆସିକି ଯେ ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କ ମା ସୁରେଶ୍ୱରୀ ମାହେଶ୍ୱରୀ, ସେଇ ମା ଦଶଭୁଜା ଦୁର୍ଗା ସୁଖମୟ ରଖିଥାନ୍ତୁ ଆନନ୍ଦବାନ। ହରି ବୋଲ। ସେ ମୋର ଭଉଣୀମାନଙ୍କୁ ସେଇ ମା ସରସ୍ୱତୀ ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧି ଗଣନ୍ତୁ ଆନନ୍ଦବାନ। ହରି ବୋଲ। ଏହିପରି ରାଧା କୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବାର। ହରି ବୋଲ। ଧନ ଜନ କମଳ ଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଆନନ୍ଦ ଦେବାର। ହରି ବୋଲ। ତାଙ୍କର ସେଇ କମିଟି, ଭାଇଜିତା କମିଟି, ସେ ଭଉଣୀମାନଙ୍କୁ, ତାଙ୍କର କମିଟିକୁ ସଦା ସର୍ବଦା ଉନ୍ନତି କରନ୍ତୁ ସେ ମା ଦଶଭୁଜା ଦୁର୍ଗା ଆନନ୍ଦ ଦେବାର। ହରି ବୋଲ। ବାବୁରେ, କେନ୍ତା କଥାରେ ପଚରାମା? ସେ ନୋ ପେଣ୍ଟ ନୋ ସାର୍ଟ ବେଲର କଥା। ନିଙ୍ଗଲି ବେଲରଟା। କେନ୍ତା ଯମୁନା କୂଳରେ ଖେଦୁ ଯେ ମୁଇଁ ଦୌଡ଼େ ନିଆ ମୋର୍ ମାଇ ମକୁ ସବୁ ଯେତେ। ଏ ନୁନି, ଯେନ୍ତା କେହେନାରୁ ନାଇଁ ପାରଲେ, ସେ ଛୁଆ ବେଲରଟାକେ ଇତରଉଛନ୍। ଆରେ ମୁଇଁ କେନ୍ତା ହେ ବାଡ଼ି ଛୋଟ ଥିଲା ଯେ ମୁଇଁ ଦୌଡ଼େ ନିଆ ଲୁକ୍ ଲୁକାନୁ ଖେଲୁଛେଁ। ହଁ। କେନ୍ତା ହେ ବାଲ୍ ଗଦାରେ ଢି ହେଇ ପଡ଼ିଥିଲା, ମୁଇଁ କେନ୍ତା ତାର ଉପରେ ଲେଦି ହେଇଛେଁ। ହଏ, ରହି କିଆ। କେନ୍ତା ତୁଇ କାନ୍ଦୁ? କେନ୍ତା ଯମୁନା ଲୁକ୍ ଲୁକାନି ଖେଲା ବେଲେ ତୋର ଖଦି ଆଖି ଯେ, ତୁଇ କେନ୍ତା ଗୋ ସେ ମାଟିର କାଚି କୁଡ଼ି ବନେଇ କରି ଶୁଖଉଛ, ମୁଇଁ କାଡ଼ି ଗୁଟେ ଧରେ ଆର୍ ତୋର କାଚିକେ କୁଚି କୁଚି କରି ଫଟେଇ ଦିଏଁ କେନ୍ତା? ହଏ, କଣା କରିଦେ ମୋର୍ କାଚିକେ, ମୁଇଁ ଯେ ବନେଇ ବନେଇ କରି। ତ ସଖା, ହେ ଛୁଆ ବେଲର କଥାରେ ପଚରାମା, କାଁ ହଉଛୁ ଭାଇ? ନେରା ନି ଖୁଲନ କୁମାର, ହଁ ବୋଲ ଦେ। ଆର୍ କହ କହ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ଆର୍ କିଏ ବିହା କଲା ତତେ ଆର୍ ମତେ କହ, ତତେ ଆର୍ ମତେ, ମାଇ ତତେ ଆର୍ ମତେ। ପୁଡ଼ ପେଲେ, ପୁଡ଼ ଯଦି ପଡ଼ବା ବୋଇଲେ, ବେଙ୍ଗ ତରା ତରା ହେସନ୍ କି ନି ଦାଦା? ହେନ୍ତା ହଉଛନ୍ ନନ୍ଦ ଭାଉଜ। ଆ ଭାରି ଦେବ। ବଲିଆ ରାତିରେ ପରର ଘରକୁ ଆଇକରି କେଡ଼େ ଉତ୍ପାତ ଦେଖୁଛନ୍ ଏକବାର। ମୋର୍ ଘରକେ ବସ। ଖାଲି କବାଟ ଟିକେ ଖୋଲି ଦିଅ, କବାର ବୁଦା କେନ୍ତା ଆସି ଦେଖବ। ବାବୁରେ, ଆରେ କହ କହ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। କହ କହ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। କିଏ ବିହା କଲା ତତେ ଆର୍ ମତେ କହ, ତତେ ଆର୍ ମତେ ମାଇ, ତତେ ଆର୍ ମତେ। ଆରେ କିଏ ବିହା କଲା ତତେ ଆର୍ ମତେ କହ, ତତେ ଆର୍ ମତେ, ତତେ ଆର୍ ମତେ। କହ ତୋର ବହୁକେ ଗୋ, ତୋର ବହୁ ହେଟା ସେକେଣ୍ଡ ମା ହେଇଛି। ଚେର ତ, ନାଇଁ କହେଲେ କାଁ କାଁ କରବ? ନାଇଁ କହେଲେ? ହଁ। କିଏ ବିହା କଲା ତତେ ଆର୍ ମତେ କହ, ତତେ ଆର୍ ମତେ ମାଇ, ତତେ ଆର୍ ମତେ। ଆରେ କହ କହ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। କହ କହ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। କାଁ ହେଲା ହୋ? ହେଁ? ଆର୍ ତମେ? ରୁଥୁଛ ତାର୍। ମୁଇଁ ତମକୁ ଛାଡ଼ିକି ନି ପଲେଇ ଆଇନି ନ। ହେଁ? ତ ସଖା, କାଁ ହେଇଛେ ଜାଣିଛ? କାଁ ହେଇଛେ? ଆଗୋ ତୁମେ କେନେ ଥିଲ ଗୋ ମାଇ, କେନାରେ ମୁଇଁ ଆଲି ଧାଇଁ ଗୋ, କେନାରେ ମୁଇଁ ଆଲି ଧାଇଁ। ତୁମେ କେନେ ଥିଲ ଗୋ ମାଇ, କେନାରେ ମୁଇଁ ଆଲି ଧାଇଁ ଗୋ, କେନାରେ ମୁଇଁ ଆଲି ଧାଇଁ। ତୁମେ କେନ୍ ଜାଗାରେ ଥିଲ? ହଁ। ଆର୍ ମୁଇଁ କେନ୍ ଜାଗାରେ ଥିଲି ଯେ ତମର୍ ନିକେ ଆଇନି? ଆର୍ ମୋର୍ ଦୁହି ଲୋକର୍ ଲଭ୍ ହେଲା ଆର୍ ବିହା ହେଲା। ତମେ କେନ୍ ଜାନନି? ଲଭ୍ ମ୍ୟାରେଜ୍ କି ଆରେଞ୍ଜ ମ୍ୟାରେଜ୍? ନାଇଁ କି ନି? ହଁ। ଉଧଲିଆ ମ୍ୟାରେଜ୍ କି ରେଷ୍ଟି ମ୍ୟାରେଜ୍? ଉଧଲିଆ କି ପଇସା ମୁଡ଼ା କି ରେଷ୍ଟି କି କାଣା ଯେ କହେବ? ସଖା, ଆର୍ ଗୁଟେ କଥା, ଯଦି ଆମେ ବିହା ହେନା, ଆଗୋ କିଏ ସଲା ବିଧା ମାଗଲା ଗୋ, ମଉଳା ଭାର କିଏ ନେଲା? ସଲା ବିଧା କିଏ ମାଗଲା? ଆର୍ ମଉଳା ଭାର କିଏ ନେଇଥିଲା? କେନ୍ଟା? ଇ ଭୁଲା ଇନର୍ କଥା ନି କହ, ମୁଇଁ ରାଧା କୃଷ୍ଣର କଥା କହୁଛେ। କିଏ ସଲା ବିଧା ମାରିଥିଲା? ମଉଳା ଭାର କିଏ ନେଇଥିଲା? ବାବୁରେ, କାଣା? ଏନ୍ତା କରି। ହଁ। ହଁ, ତାକର କେରାଟି ଶିଖିଛନ୍, ମାନେ ଟିକେ କେରାଟି ଶିଖି। ବାବୁରେ, ତ ସଖା, କାଣା ହେଇଛେ? ଆଗୋ, କିଏ ସଲା ବିଧା ମାଗଲା ଗୋ, ମଉଳା ଭାର କିଏ ନେଲା? ବାବୁରେ, ଆଗୋ କିଏ ହେଇଥିଲା ବ୍ରାହ୍ମଣ ଗୋ, ଆମର ଦୁହିଁକର ବନ୍ଧନ। ବ୍ରାହ୍ମଣ କିଏ ହେଇଥିଲା ଯେ ଆମର ହସ୍ତ ବନ୍ଧନ କଲା? କେଉଁ ଦିଗକୁ କେ ମୁଖ କଲା କେ ଗୋ, ମୁଖ କଲା କେ ମାଇ, ମୁଖ କଲା କେ? କେଉଁ ଦିଗକୁ କେ ମୁଖ କଲା କେ ଗୋ, ମୁଖ କଲା କେ, ମୁଖ କଲା କେ? ଆର୍ କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନ କଥା। କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ତ କାହିଁ ଯେ ସଖା, ଆର୍ ଗୁଟେ କଥା, ଆଗୋ କେଉଁ ବେଦୀରେ ଗୋ ନିର୍ମାଣ, ଆର୍ ବିହା ହେନା ଆମେ ଦୁଇ ଜଣ। ନାଇଁ ଜାନି ଆମେ। ଏ ତ ତମକୁ ଭେଦୁଛେ। ତମର ବେଲକେ କହଲା, ହାୟ ଲାଗ୍ସି। ଆର୍ ଆମର ବେଲକେ କହଲା, ଚର ଚର ଆସି। ନାଇଁ କି ନି? ତ ସଖା, କେନ୍ ବେଦୀରେ ଆମେ ବିହା ହେଇଥିନା, ସେ ବେଦୀର ନାଁ କହେବ। ନାଇଁ କି ନି? ଆଗୋ କେଉଁ ବେଦୀରେ ଗୋ ନିର୍ମାଣ, ଆର୍ ବିହା, ତୁଇ ମନିକା ଅଛୁ, ତୁଇ ବିହା ହେଇଛୁ କା ମତେ କହ ମାଉସୀ? ଆକ୍ଚୁଆଲି ମୋର ମେସା ପୁଅ କି ନାଇଁ ବୋଲି। ମେସା ପୁଅ ନୁହେଁ ସେ, ମେଛାର ପୁଅ ବଲବ। ଖବରଦାର। I am ହେ ନା। ଇଟା ଅଛେ ନି? ଏ ମା, ହେ ପୁଆଲ ଖାବା। ମୁଇଁ ପଡ଼ିଆ ପଡ଼ମି ନା, ଇ କୁକୁରା। ମରବା ମହା ମସ୍କିଲା ଲୋକଟେ, ମରେଇ ଦେବା ତତେ। ମୁଇଁ ପଡ଼ିଆ ପଡ଼ମି। ସଖା, ଆର୍ ଗୁଟେ କଥା, ସେ ବେଦୀର ନାଁ କାଣା ଯେନ୍ ବେଦୀରେ ବିହା ହେଇଥିନା? ଆଗୋ କିସ ଦ୍ରବ୍ୟ ଗୋ ଭୁଜି ଦେଲ, କହ ମତେ ପରାଣ ମିତ ଗୋ, କହ ମତେ ପ୍ରାଣ ସଙ୍ଗାତ। କାଁ ଭୁଜି ଦେଇଥିଲେ ରାଧା କୃଷ୍ଣଙ୍କର ବିହାରେ, ନାଇଁ କି ନି? କଲା ଗର୍ରା ହଲଟେ ଅନା ହେଇଥିଲା। କଲା ଗର୍ରା ଦେଇଥିଲ। ବାବୁରେ, ଆର୍ ଗୁଟେ କଥା, କାଣା ଭୁଜି ଦେଇଥିଲେ, କେନ୍ ବେଦୀରେ ବିହା ହେଇଥିନା? ଆଗୋ ତୁମ ପକ୍ଷରୁ କେତେ ଜଣ ଗୋ, ଆମ ପକ୍ଷରୁ କେତେ ଜଣ? ତୁମର ଆଡ଼ୁ କେତେ ଜଣ ବରାତି ଆଇଥିଲ? ଆର୍ ଆମର ଆଡ଼ୁ କେତେ ଜଣ, ସରି, ଆମର ଆଡ଼ୁ କେତେ ଜଣ ବରାତି ଯାଇଥିଲୁ? ତୁମର ଲାଗି, ତୁମର ଆଡ଼ୁ କେତେ ଜଣ ଆନି ଛାଡ଼ିଥିଲ? ଏ ବାବୁ ଗୋ, ହଁ। ଆସଲା ବେଲକେ ତମେ ଗନି ଗନି ଆସିବା। ତମେ ଏ ନାସ୍ତା ପଠାଲ, ହଁ। 500 ଲୋକ ଆଇଛନ୍ ପରେ ଗା, 600 ନାସ୍ତା ଦେଇଥିସୁଁ ବଏଲ। ସତେ? ହେଁ? ତ ସଖା, 600 ନାସ୍ତା ଦେଇଥିଲି। ନି ହେଲା ଯେ, ମୁଇଁ ହେ ଭୁଲାକେ ନେନି ଆର୍ ନଲକୁଆର ପାନ୍ ପିଏଇଛେଁ। ହଁ। ହେନେ ବି ନି ହେଲା। ଆର୍ ଗୁଟେ ଖାଲେ ପାଏନ୍ ଦେଇଥିଲା, ହଗରି ପାଏନ୍। ଗୁଟେ ଖାଲେ ଭିତରେ ହାଟା ବି ନି ମାରଲା। ତ ସଖା, ଆର୍ ଗୁଟେ କଥା, ଆଗୋ କେଉଁ ବେଦୀରେ ଗୋ ନିର୍ମାଣ ମାଇ ବିହା ହେନା ଆମେ ଦୁଇ ଜଣ। ବୋଲୁଛେ କହେବ ମତେ ଗୋ, କହେବ ମତେ ମାଇ, କହେବ ମତେ। ଆରେ ବିପିନ ବୋଲୁଛେ କହେବ ମତେ ଗୋ, କହେବ ମତେ, କହେବ ମତେ। କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। କହ ଗୋ ଧନ, ଜୀବର ଜୀବନ ଆମର ଛୁଆ ଦିନର କଥାଟେ। ସଖା, ରାଧା କୃଷ୍ଣ ବିହା ବେଲକେ କେନ୍ ବେଦିରେ ବିହା ହେଇଥିଲେ, କେନ୍ ଦିଗକେ ମୁହଁ କରିଥିଲେ, କାଁ ଚଉରରେ ବନ୍ଦେଇଥିଲ, ଆରୁ ରାଧା କୃଷ୍ଣ ବିହା ହେଲାକେ ତୁମର ଆଡୁ କେତେ ଜଣ ଆନି ଛାଡିଥିଲେ, ଆମର ଆଡୁ କେତେ ଜଣ ବରାତି ଯାଇଥିଲେ? ଆର୍ ଗୁଟେ କଥା, କାଁ ଭୁଜି ଦେଇଥିଲ, କାଁ ବାଦ୍ୟ ବାଜିଥିଲା ରାଧା କୃଷ୍ଣ ବିହା ବେଲକେ? ହଁ। ହେତା ନାଇଁ। ମା ଗୋ, ତ ସବୁ ଜାନିଛ ବାବା। ଏ ୱେଷ୍ଟ ଇଣ୍ଡିଜରୁ ପଲେଇ ଆଇଲା ଆର୍ ମୁଇଁ ଇଂଲଣ୍ଡରୁ ଆଇଛେଁ। ଜୁହାର ମା। ହେନ୍ତା ବାଦ୍ୟ ନି ବାଜି। ରାଧା କୃଷ୍ଣ ବିହା ହେଲାକେ ଅରିଜିନାଲ ବାଦ୍ୟ କାଣା ବାଜିଥିଲା? ରାଇଟ୍। ନାଇଁ କି ନି? କିଏ ସଲା ବିଧା ମାଇଲା, ମଉଳା ବାହାରକେ ନେଇଥିଲା, କିଏ ବ୍ରାହ୍ମଣ ହେଇଥିଲା, କେନ୍ ଜାଗାରେ ମୁଇଁ ଥିଲି, ତୁମେ କେନ୍ ଜାଗାରେ ଥିଲ, ଆମକୁ ଆକ୍ଚୁଆଲି କିଏ ବିହା କଲା, ଆର୍ ହେଲା କି ନି, ତାମାନେ ସବୁ ଯେତେ କଥାବାର୍ତ୍ତା ଏଇଟା କହେଲେ, ଆମେ ବିଶ୍ୱାସ କର୍ମା ମାଇ ବୋଲିକିରି। ନାଇଁ ତ ମାଂସ। ହଏ, ଆରେ ମନେ ମନେ ଗୁଡ଼ରେ ଗିରି ମାରିଦେଲା ତ। ଏ ଛାନନି। ଓ ଟିକି ବହୁ। ଏ ଛାନନି। ଓ କଲିଲେ। ଚିନ୍ତା କର୍ମା ବୋଲୁଛେ ର ଭାଇ। ହେଥିର୍ ଲାଗି ମତେ ଚିନ୍ତା ପଶିଛେ ଗା। ଆଗର ତ ଠିକ୍ ଷ୍ଟୋରି ଗଲା, ତୁମେ କାଣା କହି ଆସ ମା ଗଛ। ଲଭ୍ ଷ୍ଟୋରି ଗଲା ବେଲେ କେତେ ଆସିକରି ଭୁଜାଲି ଭୁସା ଭୁସି ହେଇଯାଉଛି। ହେନ୍ତାଲେ କହେମା ନାଇଁ କାଁ? ସତେ କହିଦେମା। ଚିନ୍ତା ନାଇଁ କର, ମୁଇଁ ଆଗୋ ପୁରୁନି ବନ୍ଧର ପାନି କଲା ଟର ଟର ଗୋ। ସତେ! ଆଗୋ ଯମୁନା ଘାଟର ପାନି ଦିଶେ ଝଲମଲ ବା। ଏ ମୋର୍ ବାପ ଧନ ରେ, ମୋର୍ ନୀଲମଣି ଗୋ ବାବୁ, ତମେ ଜାନି ଜାନି କେତେ ତ ପଚାର। ହେଟା ଜାନିଛୁ, ଠିକ୍ କଥା ଆମେ ଜାନିଛୁ। ହେ ମୋର୍ ବାଘର ପୁଅ ଗୋ। ଆଗୋ ରତନର ଝି, ବେଶୀ କଥା ନାଇଁ କହ, ଆମେ ଜାନିଛୁଁ, ବାକି ଆମେ ତମେ ଜାନିଛ କି ନି, ଆମର ସେ ଲଭ୍‌ଟା ତମେ ସୋର କରିଛ କି ନି ବୋଲଛେ, ବିହା ହେଲା ବେଲକେ ଯେ। ସତେ କାଏଁ? କେନ୍ତା ବିହା ହେଇଥିଲା? ଏ ମୋର୍ ବାପ ଧନ ଗୋ, ମୋର୍ ନୀଲମଣି ଗୋ, ମୋର୍ ବେଣୁ ପାଣି ଗୋ, ତମେ ଫିରି ଯନ ମୁରଲୀ ଧର। ନାଇଁ ଫିରନା। ଫିରବାର ନା ନି ଧର। ନାଇଁ କି ନି? ବଇଁଶୀ ସାଥି ଜୁଲି ହେବ ନା? ହଁ, ହଁ। ବରଂ ବାହାରେ ଥ ବୋଲ, ବାହାରେ ଥିମୁ। ତମେ ବାହାରେ ଥ ବୋଲବ, ଏବାନୁ ତମେ କିଛି ବାସନା ନାଇଁ ଦିଅ। ହେଲେ ତମେ ଥ, ତମେ ଖାଲି ଦେଖି ଦେଖି କରି ଦିନଟା ହେଲେ ଯିବା। ସତେ କାଁ? ସତେ ଗୋ ପିଲା। ହେଲେ ନନୀ। କହେମା ନି କାଁ? ଆଗୋ ପୁରୁନି ବନ୍ଧର ପାନି କଲା ଟର ଟର ଗୋ। ଆର୍ ଯମୁନା ଘାଟର ପାନି ଦିଶେ ଝଲମଲ ଗୋ। ଆର୍ ପୁରୁନି ବନ୍ଧର ପାନି କଲା ଟର ଟର ଗୋ। ଯମୁନା ଘାଟର ପାନି ଦିଶେ ଝଲମଲ ମା। ଏ ମୋର୍ ବାପ ଧନ ରେ, ମୋର୍ ନୀଲମଣି ଗୋ, ମୋର୍ ଶ୍ୟାମ ଘନ ଗୋ, ତମେ ଜାନି ଜାନି କେତେ ତ ପଚାର। ସଜନୀ ଧରା। ହେଲେ ନନି ଲୋ, ଦିନେ କାଣା ହେଇଥିଲା ଜାନିଛ? କାଣା ହେଇଥିଲା ନା? କହିଦେମା ନାଇଁ କାଁ? ହଁ, ଚିନ୍ତା ନାଇଁ କର, ମୁଇଁ ଅଛେଁ। ଆର୍ ଅଷ୍ଟ ସଖା ସଙ୍ଗେ ଧରି ବାବୁ ଗୋ ଯମୁନାକୁ ଗଲୁ ଖେଲି। ଆର୍ ସୁବର୍ଣ୍ଣ କଣ୍ଢେଇ ଧରି ବାବୁ ଗୋ ବିବାହ କଲୁ ସର୍ବବାଳି। ଆର୍ କୁଞ୍ଜ ବନରୁ ଆସିଲ ତୁମେ ଧୀର ଧୀର ଗୋ ନାଗର, ନାଗର ମୋର ନାଗର। ଆର୍ କୁଞ୍ଜ ବନରୁ ଆସିଲ ତୁମେ ଧୀର ଧୀର ଗୋ ନାଗର, ନାଗର, ନାଗର ମୋର ନାଗର। ଏ ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ମୋର ବେଣୁ ପାଣି ଗୋ, ତମେ ଜାନି ଜାନି କେତେ ତ ପଚାର। ଏ ମୋର ବାପ ଧନ ଗୋ, ମୋର ନୀଳମଣି ଗୋ, ମୋର ବେଣୁ ପାଣି ଗୋ, ମୋର ଠେଲା ଅଖା ଗୋ, ମୋର ପରଦୁଷ୍ଟିଆ ଗୋ, ତମେ ଜାନି ଜାନି କେତେ ତ ପଚାର। ଆରେ ବହୁତ ଗୁଡିଏ ପିଲା କାଁ ଯେ ଏନ୍ତା ହଉଛ? ତୋର ଲାଗି ହାଡ଼ ଭାଙ୍ଗି ଯିବା। ହାଡ଼ ନାଇଁ ଭାଙ୍ଗେ। ହଁ, ହେଲେ ନନି ଲୋ, ଯେତେବେଲେ ଅଷ୍ଟ ସଖୀ ମୋ ସଙ୍ଗତରେ ଧରିକରି ଯେତେବେଲେ ଯମୁନା କୂଳକୁ ମୁଇଁ ଖେଲି ଯାଇଥିଲି ରେ ବନି, ହଁ ଲୋ। ସେ ସମୟରେ କୃଷ୍ଣଚନ୍ଦ୍ର ଭଗବାନ କୁଞ୍ଜ ବନରୁ ଆସୁଥିଲେ। ସତେ କେଁ? ସେହିପରି ଏନ୍ତା କରି ଆମର ଭେଟ ହେଇଛି। ହଏ। ତାପରେ କାଣା ହେଇଛି ଜାନିଛ? କାଣା ହେଇଛି ଲୋ? କହିଦେମା ନାଇଁ କାଁ? ହଁ ଲୋ। ଆର୍ ମନ୍ଦର ବେଦୀ ଉପରେ ବାବୁ ଗୋ ତୁମର ଆମର ବିବାହ କଲି। ଆର୍ ତହୁଁ ନାରଦ ଆସିଲେ। ବାବୁ ଗୋ ତୁମର ଆମର ବିବାହ କଲି। ନନି ଲୋ, ଏ ନନି, ଯେତେବେଲେ ସେ ଯମୁନା କୂଳରେ ଯେତେବେଲେ ଆମେ ଧୂଲିର୍ ବାରି ଘର ବନେଇ କରି ଖେଲୁଥିଲୁ, ହଁ। ଯେତେବେଲେ ସେ ସମୟରେ କୃଷ୍ଣଚନ୍ଦ୍ର ଓ, ତା ଧୂଲିର୍ ବାରି ଯେନ୍ ଖେଲୁଥିଲ, ହେ ସମୟ କେନେ? ଯାହା ଥିଲା ସବୁ ଗୁଡା ଖୁରେ ଖୁରା ଖୁରା। ହଁ। ଯେତେବେଲେ ଏ ଦେ, ଇ ମୋର୍ ଦଦାର୍ ଯେ ଧୁନି ନା, ମୋର୍ ବଳରାମ ଦଦା। ହଁ। ଧୁଇଲ ବାର ସବୁ ଏଥିରେ ମୁଇଁ ଇଚରେ ଉଚରେ ଖୁରେ ଖୁରା ଦେଲି କା। ମୋର୍ ଦୁଇ ହାତକେ ବାନ୍ଧି ଦେଲେ ସଖା। ଦୁହି କୁଡ଼ ଆର୍ ଦୁଇ ହାତକେ। ଇ ଭେଡ଼ିଆ ଆଉର ଘରକେ। ଇ ଘରକେ ଉଡ଼ି ଆଲା। ହଁ। ଆର୍ ମତେ ବାନ୍ଧି ଦେଲେ। ସେନେ କେନ୍ତା ହେଲା? କାଣା ହେଲା ଜାନିଛ? ହଁ। ଆର୍ ତହୁଁ ନାରଦ ଆସିଲେ। ବାବୁ ଗୋ ତୁମର ଆମର ବିବାହ କଲେ। ଆର୍ ବନ୍ଦାଇଲେ ଧୂଲିର ଚାଉଲ ମୋର ନାଗର, ନାଗର ମୋର ନାଗର। ବାବୁ ଗୋ। ତାପରେ ଫେର୍, ଏ ନନୀ, କାଣା ପଚରିଛନ୍ ଜାନିଛ? ତୁମ ପକ୍ଷରୁ କେତେ ଜଣ ଆସିଥିଲେ? ଆମର ସେ କିରାନୀ ଦୁକାନ ଆଜ୍ଞା ସମସ୍ତ କଳାକାରମାନଙ୍କୁ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ହରି ବୋଲ। ତାଙ୍କର ଦୁକାନ ସେଇ ମା ଲକ୍ଷ୍ମୀ ମା ଠାକୁରାଣୀ ସେଇ ଦୁକାନକେ ଆହୁରି ଉନ୍ନତି କରନ୍ତୁ, ଆନନ୍ଦ ଦେବାର। ହରି ବୋଲ। ସେଇ ମା ଶ୍ରୀ ଶ୍ରୀ ମହେଶ୍ୱରୀ ତାଙ୍କ ସହ କୁଟୁମ୍ବକୁ ସୁଖମୟ ରଖିଥାନ୍ତୁ, ଆନନ୍ଦ ଦେବାର। ହରି ବୋଲ। ତାଙ୍କ ସର୍ବମଙ୍ଗଳ କରନ୍ତୁ ଭଗବାନ, ଆନନ୍ଦ ଦେବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ନନୀ ଲୋ, ତାପରେ ପିଲା ଫେର୍ କାଣା ପଚରିଛନ୍ ଜାନିଛ? କାଣା? ତୁମ ପକ୍ଷରୁ କେତେ ଜଣ ଆସିଥିଲେ କିମ୍ବା ଆମ ପକ୍ଷରୁ କେତେ ଜଣ ଆସିଥିଲେ ବୋଲି। କହିଦେମା ନାଇଁ କେଁ? ନା କର, ସବୁ ଗୁଟ ଗୁଟ କରି ମେଲି ଦିଅ। କହିଦେମା, ଏ ସବୁ ଖୁଲିକରି କହିଦେମା ପିଲାକେ, ନାହେଲେ ପିଲା ବିଶ୍ୱାସ ନାଇଁ କରନ୍। କହ, କହ। ଆର୍ ଅଷ୍ଟ ସଖା ବରଯାତ୍ରୀ, ବାବୁ ଗୋ, ଅଷ୍ଟ ସଖୀ କନ୍ୟା ଯାତ୍ରୀ। ଆର ବିବାହୀ ଯେତେ ସଖୀ, ବାବୁ ଗୋ, ଫିଟାଇଲେ ହସ୍ତଗଣ୍ଠି। ଆର୍ ଶଳା ବିଧା ମାଇଲା ସୁବଲ ମୋର ନାଗର, ନାଗର ମୋର ନାଗର। ଆର୍ ଶଳା ବିଧା ମାଇଲା ସୁବଲ ମୋର ନାଗର, ନାଗର ମୋର ନାଗର। ଏ ମୋର ବାପ ଧନ ରେ, ମୋର ନୀଳମଣି ଗୋ, ମୋର ବେଣୁ ପାଣି ଗୋ, ତମେ ଫିରି ଜନ ମୁରଲୀ ଧର। ଏ ମୋର ବାପ ଧନ ରେ, ମୋର ନୀଳମଣି ଗୋ, ମୋର ବେଣୁ ପାଣି ଗୋ, ତମେ ଜାନି ଜାନି କେତେ ତ ପଚାର। ବାବୁ ଗୋ, ଯେତେବେଲେ କାଁ କହେବେ ମା? ଏ ନନୀ, ନନୀ ଲୋ, ଯେତେବେଲେ ବିବାହ ହେଇ ଆସିଥିଲେ, ତାଙ୍କର ପକ୍ଷରୁ ବି ଆଠ ଜଣ ଆସିଥିଲେ କିମ୍ବା ଆମର ଆଡୁ ବି ଆଠ ଜଣ ଯାଇଥିଲେ, ଆର୍ ତାଙ୍କର ସଙ୍ଗେ ସଙ୍ଗେ ଅବିବାହୀ ମାନେ ଯେତେ ଯାଇଥିଲେ, ସେମାନେ ହସ୍ତ ବୋଲେ ଠେଙ୍ଗୁଆନଟା, ଯା ଠେଙ୍ଗୁଆନ ଥିଲେ। ସେମାନେ ହସ୍ତ ଆର୍ ଆମର ଯା ଠେଙ୍ଗୁଆନ ଥିନୁ ସବୁ ଯାଇଥିନୁ। ହଁ, ହଁ। ହଁ, ହଁ। ତାପରେ ସେନେ କାଣା କାଣା ଖାବାକେ ଦେଇଛ ବୋଲେଛ? କାଣା କାଣା? ଖାଲି ମଟନ ଚିକେନ, ମଟନ ଚିକେନ ସବୁ ହେଇଥିଲା ନା, ନା, ନା। ମାଛ ଶିକାର କିଏ ପଚାରୁଛି? କହିଦେମା ନାଇଁ କାଁ? କହ, କହ। ବାବୁ ଗୋ, ଆର୍ ଦହି ଦୁଗ୍ଧ ଛେନା ପନା। ବାବୁ ଗୋ, ହୋଇଥିଲା ଭୋଜି।